ତ ଆଜି ସକାଲୁ ସକାଲୁ ମୁଇଁ ପଲେଇଗଲି ଆମର୍ ଗାଁର୍ ଜୋରକେ ଗାଧି। ଏତେ ଥଣ୍ଡା ଲାଗୁଥିଲା ଯେ କହେଲେ ନାଇଁ ସରେ, ଫିର୍ ବି ଜୋର୍ ଭିତରେ ଏତେ ଭିଡ଼ ଥିଲେ ଯେ ନାଇଁ କହନ। ଗାଧି ଗୁଧା ସାରିକରି ପ୍ୟାଣ୍ଟ ସାର୍ଟ ପିନ୍ଧିକରି ମୁଇଁ ପଲେଇ ଆଇଲି ରୋଡ଼କେ। ରୋଡ଼କେ ଆସଲି, ଗାଡ଼ି ଷ୍ଟାର୍ଟ ମାରିକରି ପଲେଇ ଆସଲି ଘରକେ। ତ ଆସ ଯିମା ମ୍ୟୁଜିକ୍ ସାଙ୍ଗେ। ତ ଘରକେ ଆସିକରି ଆମର୍ ନିନି ଅରଷ୍ଟି କରୁଥିଲା ଯେ ତାହାକେ ଟିକେ ଧରିଦେଲି ଆର୍ ତାର୍ ସାଙ୍ଗେ ଟିକେ ଗେଲ ହେଇଦେଲି। शाबाश बेटा, बहुत बढ़िया। ତାପରେ ପଲେଇ ଆଇଲା ଆମର୍ ଘରର୍ ବଡ଼ ପଢ଼ା, ଯେନ୍ଟା କି ଦୁନିଆ ଉଲ୍ଟି ଗଲେ ବି ପଢ଼ି ଯିବାଟା ବାଉଣ୍ଡ ଏ। वाले छात्रों को राजनीति से दूर रहना चाहिए, हैं? अबे पढ़ाई लिखाई में ध्यान लगाओ, आईएएस बनो और देश को संभालो। ତ ସକାଲର ଟିଫିନ୍ ଖାଇ ଖୁଆ କରି ମୁଇଁ ହେଇଯାଏସି ପୁରା ରେଡ଼ି। ରେଡ଼ି ରୁଡ଼ା ହେଇକରି ମୁଇଁ ପଲେଇ ଆଏସି ମୋର୍ ଦୁକାନକେ। ତ ଦୁକାନ ନି ଖୁଲବାର ଆଗରୁ ଦୁକାନ ଆଗଡ଼ର ପିକ୍ଚର ଟିକେ ଘିଚି ଦେସି। नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ଘରର୍ ଲୋକ୍ ଫୋନ୍ କରସନ୍ ଆରୁ କହେସନ୍ ମତେ ଯେ ଚିକେନ୍ କେଜେ ଧରିକରି ଆ ବୋଲିକରି। ତ ମୁଇଁ ଚିକେନ୍ ଦୁକାନକେ ଯାଏସି ଆର୍ ଚିକେନ୍ କେଜେ ଧରିକରି ଘରକେ ପଲେଇ ଆଏସି। ତ ଚିକେନ୍ ଖାଇବାର୍ ଲାଗି କିଏ ଜହ ପସନ୍ଦ କରସ, ଜରୁର କହେବ। ଘରକେ ଆସଲା ପରେ ଦେଖସି ଯେ ମୋର୍ ଗୁଟେ ପାର୍ସଲ୍ ପଲେଇ ଆଇଥିସି, ଯେନ୍ଟା କି ବହୁତ ଦିନ ହେଲା ଅର୍ଡ଼ର କରିଥିସି କିନ୍ତୁ ନି ଆସୁଥାଏ। ତ ଇଟା ଦେଖି ପାରୁଥିବ, K9ର ୱାୟରଲେସ୍ ମାଇକ୍ ଏ, ଯେନ୍ଟା କି ମୁଇଁ ବହୁତ ଦିନ ହେଲା ଅର୍ଡ଼ର କରିଥିଲି କିନ୍ତୁ ନି ଆସୁଥାଏ। ଫାଇନାଲି ମାଇକ୍‌କେ ଟିକେ ଅନ୍ କରିଦେଇକରି ମୋବାଇଲରେ କନେକ୍ଟ କରିକରି ତାର୍ ଟେଷ୍ଟିଂରେ ମୁଇଁ ଲାଗି ପଡ଼ସି। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଧନ୍ୟବାଦ। ଆର୍ ମାଇକ୍ ଟେଷ୍ଟିଂଟା ବହୁତ ବଢ଼ିଆ ଥିଲା। ମୋର୍ ସଜନୀ ସଜେଇ ହେବାରେ।